ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ନିକେ ଶନିବାର ହେଇଗଲାନ, ଆଉ କାଲି ଶୁକ୍ରବାର ଭିଡ଼ିଓ ଆଉ ନି ବନେଇନ। ବେଲେ ଗୁରୁବାର ଦିନଟା ଥିଲା ଦିନଟେ, ହେଟା ଗୁରୁବାର ଦିନେ ଭିଡ଼ିଓ ଛାଡ଼ି ନି ପାରଲି। କାମ୍ ଧାମ୍ ବେଲେ ଘରକେ ପଲାଲି ସିଆଡ଼େ ଯେ ନିକେ ସକାଲୁ ତ ଏଡିଟିଂ କରି ନି ପାରଲିନ। ତ ହେଟା ଗୁରୁବାର ବି ତ ଭିଡ଼ିଓ ଦେଖିଲେ। ଆଉ ଆଜି ହଉଛେ ଶନିବାର, ଆଉ ଆଜି ସଂକ୍ରାନ୍ତି ଅଛେ। ଆଉ ଆପଣମାନଙ୍କର ସାଙ୍ଗେ ଗୋଟେ ଜିନିଷଟେ ମୋର୍ ସେୟାର କରବାର ଥିଲା। ଆପଣମାନେ ନୋଟିସ୍ କଲେନ କି ନି କରବାର ଯେ ମୁଇଁ କହି ନି ପାରେ, ବାକି ମୁଇଁ ମୋର୍ ଚ୍ୟାନେଲର ନାଁ ଚେଞ୍ଜ କରିଦେଲି। ଆପଣମାନେ ଦେଖିଲେନ କି ନି ଯେ କେ ଜାନେ। ଆଉ ଯେନ୍ତା ଆପଣମାନେ ସମ୍ବଲପୁରୀ ଢାବାକେ ଏତ୍କି ସାରା ଭଲ ପାଇବା ଦେଇଛନ୍, ଆଉ ଏତ୍କି ସାରା ଆଶୀର୍ବାଦ ଦେଇଛନ୍, ତ ପ୍ଲିଜ୍ ମୋର୍ ଆଉ ଇ ଚ୍ୟାନେଲ, ସରି, ଇ ଚ୍ୟାନେଲର ନାଁ ବି କହିଦଉଛେଁ। ଆଉ ମୋର୍ ଇ ଚ୍ୟାନେଲର ନାଁ ସମ୍ବଲପୁରୀ ଢାବାକେ ଚେଞ୍ଜ କରି କରି ରଶ୍ମି ସମ୍ବଲପୁରୀ ବ୍ଲଗ୍ କରିଦେଲି। ଆଉ ବହୁତଟେ ପ୍ରୋବ୍ଲେମ୍ ହଉଥିଲା। ପ୍ରୋବ୍ଲେମ୍ ବେଲେ କାଣା ଦେଖୁନ୍, ସମ୍ବଲପୁରୀ ଢାବା ବେଲେ ନିକେ ସମସ୍ତେ କେନ୍ ହୋଟେଲ, ଢାବା, ହେନ୍ତା ବୋଲିକିରି ବୁଝୁଥିଲେ। ବ୍ଲଗ୍ ନି ଥାଇ ବୋଲିକିରି ନିକେ ବ୍ଲଗ୍ ଚ୍ୟାନେଲ ବୋଲିକିରି ଭାବୁ ନି ଥାଇ। ଆଉ ନିକେ ଯେନ୍ ଛୋଟ୍ ଛୋଟ୍ ଏଡ୍ ମାନେ ଆଏସି, ଏଡ୍ ମାନେ ଆଏସି ବେଲେ ସେଟା ଆପଣମାନେ ତ ଜାନିଥିବେ, ଯେନ୍ଟା ପ୍ରମୋସନ୍ ଭିଡ଼ିଓ ମାନେ ବି ଯେନ୍ଟା ଆଏସି ନିକେ, ସେଟା ମାନେ କିଛି ବି ନି ଆସୁଥାଇ। ସମ୍ବଲପୁରୀ ଢାବା ବୋଲିକିରି କେନ୍ ହୋଟେଲ ଫୋଟେଲ କି କେନ୍ ଢାବା ବୋଲିକିରି ସେଟା ମାନେ କିଛି ସର୍ଚ୍ଚ ବି ନି କରୁଥାଇ। ଆଉ ମୋର୍ନୁ କମ୍ ସବସ୍କ୍ରାଇବର ଯାର୍ ଅଛେ, ମୋର୍ନୁ କମ୍ ଭ୍ୟୁଜ୍ ଯାର୍ ଆସୁଛେ, ସେମକୁ ମାନକୁ ଏଡ୍ ମାନେ ମିଲି ଯାଉଛେ, ମତେ କିଛି ଏଡ୍ ବି ନି ମିଲୁଥାଇ। ଆଉ ଏତ୍କି ପରିଶ୍ରମ କରି କରି ବି ନିକେ ହେତେ ପଇସା ନି ମିଲେ। ଆପଣମାନେ ଯେତ୍କି ଭାବସନ୍ ବହୁତ ପଇସା ମିଲୁଥିବା ବୋଲିକିରି, କିଛି ବି ନି ମିଲେ। ମାସ୍କ ନିକେ ଗୁଟେ ମିନିମମ୍ ଏମାଉଣ୍ଟ ଗୁଟେ ଆଏସି, ସେଟା ହେଲେ ଯାଇକିରି ଆକାଉଣ୍ଟରେ ପଇସା ପଡ଼ବା, ସେତ୍କି ହେଲା ଯାଇକିରି, ବାକି ସେତ୍କି ନି ହେଲେ ନିକେ ପଇସା ନି ଆସେ। ବେଲେ ଇଥର ତ ସେଟା ପଇସା ବି ହେତ୍କି ହେବା କେନ୍ ଯେ କେ ଜାନେ, ବେଲେ ପଇସା ବି ନି ମିଲବାର। ବେଲେ ଇ ଏଡ୍ ମାନେ ଆସଲେ ନିକେ କିଛି ତ ହେଲେ ହେଲ୍ପ ହେଇଯାଏସି। ବେଲେ ସେ ଏଡ୍ ମାନେ ବି କିଛି ନି ଆଏବାର୍, ମୋର୍ନୁ କମ୍ ସବସ୍କ୍ରାଇବର ଭ୍ୟୁଜ୍ ଯାର୍ ଆସୁଛେ, ସେମକୁ ମାନକୁ ମିଲି ଯାଉଛେ। ସେଥିର୍ ଲାଗି ମୁଇଁ ଭାବଲି, ଆରୁ ମା ଲକ୍ଷ୍ମୀ ନାଁ ଧରିକି ନିକେ ଚେଞ୍ଜ କରିଦେଲି। କାଲି ଶୁକ୍ରବାର ଥିଲା, ଆଉ କାଲି ଚେଞ୍ଜ କରିଦେଲି। ଆଉ ଆପଣମାନେ ସମସ୍ତେ ଯେନ୍ତା ନାଁ ସାଙ୍ଗେ କାଣା ଅଛେ, ଆଉ ଏଇଟା ତ ରଶ୍ମି ସମ୍ବଲପୁରୀ ବ୍ଲଗ୍ ଦେଇଛେଁ। ଆଉ ଆପଣମାନେ ଟିକେ ଟିକେ ସେୟାର କରିଦଉନ୍ ହ୍ୱାଟ୍ସଆପ୍ରେ, ବେଲେ ଷ୍ଟାଟସ୍ ଦେଇଦଉନ୍ ହ୍ୱାଟ୍ସଆପ୍ରେ, ସମସ୍ତେ ଜାନିପାରବେ ଆଉ କନଫ୍ୟୁଜ୍ ନି ହେବେ ନ। ସମ୍ବଲପୁରୀ ଢାବାରୁ ରଶ୍ମି ସମ୍ବଲପୁରୀ ବ୍ଲଗ୍ କରିଦେଲି। ଆଉ ଏଇଟା ଏକା କହେବାର୍ ଥିଲା। ଆଉ 2 ଦିନ ହେଲାନ ଆଉ କେହି କମେଣ୍ଟ ତ ନି କରୁଥାଇ ବେଲେ ଭାବଲି କି କେହି ନି ଜାନି ପାରୁଥିବେ ବୋଲିକିରି, ହେତ୍କି ଧ୍ୟାନ ନି ଦଉଥିବେ ଚ୍ୟାନେଲର ନାଁ କେ ବୋଲିକିରି। ଆଉ ଯେନ୍ତା ଏକା ଆପଣମାନେ ଦେଖୁଛନ୍, ହେନ୍ତା ଏକା ଦେଖିବେ, ହେନ୍ତା ଏକା ଆଶୀର୍ବାଦ ଦେବେ, ବହୁତ ସାରା ଭଲ ପାଇବା ଦେବେ। ଆଉ ଟିକେ ପ୍ଲିଜ୍ ସପୋର୍ଟ କରୁନ୍। ଆଉ ବହୁତ ଭ୍ୟୁଜ୍ କମ୍ ହେଇଯାଉଛେ, ଆଉ ଆଗରୁ ତ ଟିକେ ଭ୍ୟୁଜ୍ ହଉଥିଲା, ଏବେ ଭ୍ୟୁଜ୍ ବି ନାଇଁ ହେବାର୍ ନ। ଆଉ କମେଣ୍ଟ ମାନେ ଘାଏ ଘାଏ ସେ ୟୁଟ୍ୟୁବ୍ ଏକା ହେଟା ବନ୍ଦ କରିଦଉଛେ କେତେବେଲେ। ରିସାର ଭିଡ଼ିଓ ଟିକେ ବେଶୀ ଥିଲେ କିନି, ୟୁଟ୍ୟୁବ୍ ଛୁଆମାନଙ୍କର ଭିଡ଼ିଓ ଟିକେ ଥିଲେ ୟୁଟ୍ୟୁବ୍ ଏକା ବନ୍ଦ କରିଦେସି କମେଣ୍ଟ ସେକ୍ସନ୍ କେ। କେନ୍ ଭିଡ଼ିଓରେ କମେଣ୍ଟ ବନ୍ଦ କରିଦଉଛେ, କେନ୍ ଭିଡ଼ିଓରେ କାଣା ହେଇଯାଉଛେ ନିକେ ମୁଇଁ ବି କିଛି ଜାନି ନି ପାରବାର୍। ଏତେ ପରିଶ୍ରମ କଲା ପରେ ନିକେ କିଛି ଗୁଟେ ନି ମିଲଲେ ବହୁତ ପୁରା ଖରାପ ବି ଲାଗ୍ସି। ସମସ୍ତଙ୍କୁ ମିଲୁଛେ, ମତେ ଏକା ନାଇଁ ମିଲବାର୍। ଆଉ କେନ୍ତା କରି କାଣା କରସନ୍ ଯେ ମତେ ବି ସବୁ କିଛି ଆଇଡ଼ିଆ ନିନ। ସବୁ ନିଜେ ନିଜେ ସବୁ କରୁଛେଁ। ଯେନ୍ ଜିନିଷ୍ ନି ଜାନେ ହେଟା ଆୟୁଷ୍କେ ପଚରାସି। ଆଗରୁ ଅମିତ ସବୁ କରିଦଉଥିଲା, ସେ ଚାକିରିରେ ଏବେ ଏତ୍କି ବିଜି ହେଇଯାଇଛେ ଯେ ନିକେ ସେ ଆର୍ କିଛି ଧ୍ୟାନ ଦେଇ ନି ପାରବାର୍। ବେଲେ ଆପଣମାନେ ପ୍ଲିଜ୍ ମତେ ଟିକେ ସପୋର୍ଟ କରୁନ୍, ଆଉ ଟିକେ ଯେନ୍ତା ମୋର୍ ଭିଡ଼ିଓ ମାନେ ଆଉ ଟିକେ ଦେଖୁନ୍, ଆଉ ଟିକେ ଟିକେ ସେୟାର କରିଦଉଥୁନ୍ ସାଙ୍ଗସାଥି ମାନଙ୍କର୍ ସାଙ୍ଗେ ସାଙ୍ଗେ, ଆଉ ଏନ୍ତା ଏକା ଭଲ ପାଇବା ଆଉ ଆଶୀର୍ବାଦ ଦଉନ୍। ଆଉ ଆଜି ତ ହେଇଗଲାନ ଶନିବାର, ଇହାଦେ ପଛଆଡ଼େ ଦେଖିପାରୁଥିବେ ପୂଜା ପୂଜି ସବୁ ସାରଲିନ। ଆଉ ରିସା ଉଠଲାନ, ହେଟା ଆର ଘରେ ଅଛେ। ଆଉ ଇଶାକେ ସକାଲେ ପରଟା ଆଉ ଆଲୁ ଭଜା କରିଦେଲି, ସେ ସ୍କୁଲ ଯାଇଛେ। ଆଉ ଇଏ ତ ନାଇଁ ଆସବାର୍ ତାଲି। ତ ଚାଲୁନ୍ ଫିର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଆଉ ତଲକେ ଯାଏସୁନ, କାଣା ରନ୍ଧା ବଢ଼ା କରମୁ, କାଣା କରମୁ ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍। ଇଟା ଆମେ ସଫା ସୁତର ହେଲା ଦିନର ଇଟା କନ୍ଥଲି କମ୍ବଲ ମାନେ ଶୁଖୁଛେ ଯେ ନିକେ ନି ଉଲିଥାଇ, ବେଲେ ଇଟା ଫେର୍ ମା ନଉଛନ୍, ଆଉ ଥରେ ଇଟା କାଚମା ଘରେ ବୋଲିକିରି। ହେଦେ, ହେଦେ। ଏ କମ୍ବଲ ହେଆଡ଼େ ପିକି ଦେବୁ ଏନ୍ତା। ଏ ଡ୍ରାଏ ୱାଶ୍ କରମି ବୋଲଛନ୍। ଚୁଇଲ୍ ଥିବେ ହିଁ ପକେଇ। କାଁ କରବ ଆନିକରି, ଶୁଖି ଯାଉଛେ ମୁନଗା ଏଟା। ଘରେ ଅଛେ, ଖାଇ ପାଇବା, ଭଲ୍ ଜିନିଷ୍ ହେଲେ ଗୁଟେ ଅଲଗା କଥା। ଶାଗ୍ ବି ତ ନିନ। ବୁଢ଼ା ଶାଗ୍ ମାନେ ସବୁ ଏଇଟା। ଏଟା ଟିକେ ଆସିକି ସଫା କରମି ଇ ଜାଗା ମାନେ। ହଁ, ଏଇଟା ଟିକେ ସଫା କରିଦେ। ବଡ଼ି ପକାମା। ବଡ଼ି ଆରେ କିଏ ପକଉଛେ, ସେ ମାଛ ପକଉଛେ। ବଡ଼ି ପକାଲେ କି ଦିଅଟା ପକାମି, କେତେ ପକାମି? ତିନଟା। ହେନ୍ତା ବୋଲସ ଆର୍ ଫେର୍ ପକାସ। ନାଇଁ ତ, ଗଲା ବର୍ଷ ହେଲେ ତିନଟା, ସେ ବର୍ଷ କୁ ନେଇ ଦେଇଦେଲା ସିନେ। ହେଲା କି ଗୋଟେ ଟଙ୍କାରେ ପକେଇଦେମି। ଆରେ ଏଇଥର କାହିଁକି ବି ବଡ଼ି ଦେବାର ନାଇଁ, ଗଲା ଥର ଦେଇଥିଲି ଯେ ବଡ଼ି ଦେବା। ଚଲୋ। ଇଶାକେ ନେଇଯାଇଛନ୍, ଇଶା ଡ୍ୟାନ୍ସ ସ୍କୁଲ ମାନେ କାଁ ଥିଲେ କାଁ ବନ୍ଦ ଅଛି। ଆଉ ଇଟା ବାବୁର୍ ଲାଗି ଡାଇପର୍ ଘିନି ଯାଇଥିଲି ହେଟା ଛକ୍କେ, ବେଲେ ତାର୍ ଡାଇପର୍ ସରିଥିଲା, ବାପା ତ ଇନେ ନାଇଁନ, ବେଲେ ହେଟା ମା ଫୋନ୍ କରିଥିଲା ଆଉ ଡାଇପର୍ ପଠେଇଦେବାର୍ ଲାଗି। ବେଲେ ହେଟା ତାର୍ ମା'ର ବ୍ଲାଉଜ୍ ବି ଇନେ ସିଲେଇ କରିଥିଲି ଯେ ନିକେ ତିନିଟା ହେଟା ବ୍ଲାଉଜ୍ ଥିଲା, ଆଉ ହେଟା କାଣା କାଣା ସବୁ ହେଟା ପଠେଇ ଦଉଛେଁ। ହେଟା ଆୟୁଷ୍ ଯାଉଛନ୍, ଆୟୁଷ୍ ଆଉ ରିସା କରି ଦୁଇ ଜଣ ହେଟା ଘରକେ ଆମର୍। ବେଲେ ବାପା ନି ଆସବାର୍ ତାଲି ଅମିତ୍ ପାଖେ ସେନେ ଅଛନ୍, ଅମିତ୍ ଘର୍ ଚେଞ୍ଜ କଲା। ଆଉ ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍। ଆଜି ଏନ୍ତା ଜିନିଷଟେ ଆମର୍ ସାଙ୍ଗେ ହେଇଛେ ନିକେ, କେବେ ବି ଭାବି ନି ଥାଇ। ବାପରେ, ଏତେ ପୁରା ଟେନସନ୍ ଆଜିର୍ ଦିନ ପୁରା ଯେନି କହନ, ବାପା ଇଆଡ଼େ ଥାଇନି, ଇଆଡ଼େ ବାବୁର୍ ଦେହ ଅଚାନକ ପୁରା ଖରାପ ହେଇଗଲା। ବେଲେ ନିକେ ଏତେ ଆମେ ହଇରାଣ ହେଲୁ ଆଜି। ଆଉ ଆଜି ତ ସଂକ୍ରାନ୍ତି ଶନିବାର, କେହିନି ଡକ୍ଟର ପତର କିଛି ବି ନି ଥାଇ। ଏଟା ମୁଇଁ ରାତିର୍ କଥା କହୁଛେଁ, ରାତିରେ ମୁଇଁ ପୁରା ଘରକେ ଫେର୍ ଯାଇଛେଁ, ସେନେ ରହିଛେଁ ବି। ବାକି ଏଟା ମୁଇଁ ତ ଭଏସ୍ ଆର ଦିନ ସକାଲେ ଏଟା ଦଉଛେଁ ବୋଲିକି ନିକେ ମୁଇଁ ଆପଣମାନଙ୍କୁ ଆଗରୁ କହି ଦଉଛେଁ, ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ। ତ ଏଇଟା ରିସାର ଚପଲ ଖୁଜା ଚାଲିଛେ, ଆଉ ବୁତା ବୁତା ବୋଲଛେ, ଚପଲ କେନେ ଅଛେ ବୋଲିକିରି, ବାକି ସବୁ ଚପଲ ଉପରେ ଥିଲା ଏଟା। କେଚ୍ ମୁଇଁ ନି ଖାଇ ଗୋ। ନି ନ ବୁତା ନି ନ ଯ, ତ ଏକଲା ଯ ନତେ ଥୋ। କେନେ ଫେର୍ ବୁତା ଖୋଜି ଯାଏସୁଁ। ହଁ, ବିନା ଜୁତାରେ ଯିବା ପରେ। ଶୁଇ ଶୁଆ ପଡ଼ବା ବୋଲେ ଫେର୍ ତାର ସ୍ଲିପର ଥିଲା, କାହିଁ ଗଲା ଇନେ? ଏ ଦେ, ଇଟା ଅଛେ, ଏ ମାଡ଼ି ମାମା, ଏଇଟା ଅଛେ ର। ବାଏ। ଦୁଷ୍ଟ ହବନି, ଚୁପଚାପ ବସିଥିବୁ। ଆଜି ଦେଖୁନ୍, ଇଟା ପହଲା ହେଇକରି ଆମେ ଇଟା ଚନା ଶାଗ୍ ଖାଉଛୁଁ। ଆଉ ଆପଣମାନେ ଚନା ଶାଗ୍ ଖାଇଲେନ କି ନି ଯେ କମେଣ୍ଟ କରବେ। ଇଟା ଫାଷ୍ଟ ବେଲା, ଇ ବର୍ଷର ଫାଷ୍ଟ ଇଟା। ଆଉ ସେମି ବାଇଗନ୍ ଦେଇକରି ରାନ୍ଧଲେ ବଢ଼ିଆ ବହୁତ ଟେଷ୍ଟି ଲାଗ୍ସି। ଆଉ ଇଆଡ଼େ ଇଟା କୁବି, ବିନ୍ସ, ଆଲୁ କରି ଭାଜୁଛେଁ। ଆଜି ପୁରାପୁରି 12 ବାଜିଥିଲାନ ଆମେ ରନ୍ଧାବଢ଼ା ଆଜି ଷ୍ଟାର୍ଟ କରିଛୁଁ। ଆଉ ହେନ୍ତା ଗୁନ୍ଦଲେ ହେଇ ହେଇକରି ପୁରା ଆଜି ପୁରା ଲେଟ୍ ହେଇଗଲାନ। ଆଉ ସିଆଡ଼େ ନାନୀ ହେଟା ଚୁଇଲ୍ ଥି ଭାତ୍ ରାନ୍ଧୁଛନ୍। ଆଉ ଇଟା ସକାଲୁ ହେଟା ପିଠଉ ଥିଲା, ଏଥି ଗାଜର, କ୍ୟାପ୍ସିକମ୍, ଉଇଲ୍ ଉଲା ସବୁ ଦେଇକରି କାଣା ହେଟା ସେ ଉତ୍ତପମ ଭଲିଆ ବନେଇଥିଲେ, ହେଟା ସକାଲର ଜଲଖିଆ। ଆଉ ଏଇଟା ଦାଏଲ୍ ଦେଖୁନ୍, ଦାଏଲ୍ ଏଇଟା ଦେଶୀ କାନ୍ଦୁଲ ଦାଏଲ୍, ବନ୍ଧାକୁବି ଦେଇକରି, ଧନିଆ ପତର, ପାତରଘଣ୍ଟା ଦେଇକରି ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ଗୁରୁବାର ଦିନର ମୁଗ୍ ଦାଏଲ୍ ଟିକେ ଥିଲା, ଉପରେ ଥିଲା ଯେ ହେଟା ମୁଇଁ ଆନି ପକେଇଛେଁ। ଆଉ ଏଇଟା ଇଟଲି, ଏଇଟା କାଲିର୍ ଲାଗି ଏଇଟା ବାଟି ବୁଟା ଦେଇକି ରଖିଦେଲେନ। ଆଉ ଏଇଟା ତାପରେ ଏଇଟା ଦୁଇ ମା ଝି ଏଇଟା ପଲେଇ ଆସ୍ଲୁନ ଖାନା ପିନା ଧରିକରି। 1:20 ଆଡ଼େ ହେଇଛେ, ଆଉ ଜଲ୍ଦି ନାଇଁ କର ବେଟା, ହେନ୍ତା ନାଇଁ କର। ଆଉ ରିସା ଦେଖୁନ୍ ନିଜେ ନିଜେ ଖାଉଛେ। ଆଉ କାଲି ମୁଡ୍ ଛିଡ଼େଇକରି ଗୁଧେଇଥିଲି, ଲାଇନ୍ ନି ଥାଇ, ଲାଇନ୍ ଏବେ ଜଷ୍ଟ ଆସ୍ଲା। ବେଲେ ନିକେ ହେଟା ଆଜି ନି ଗାଧେନ ବଏଲି, ଆଉ ହେଟା ଖାଇ ଖୁଆ ସାରୁ ଆଉ ଭଲସେ ପୁଛାପୁଛି କରିଦେମି ବଏଲି। ଆଉ ମୋର୍ ଖାନା, ଆଉ ତାର୍ ବାପା ତ ଭୁଜା ଖାଇବେ, ବେଲେ ଖାନା ପିନା ଆଉ ଆନିନି, ଏଇଟା ଥରେକେ ଆନି ପକାଲି ଦୁଇ ମା ଝିର୍ ଲାଗି। ଆଉ କେତେ ସୁନ୍ଦର ସେ ଖାଉଛେ ଦେଖୁନ୍। ଖା ବେଟା ଖା, ଗୁଡ୍ ଗାର୍ଲ, ଭେରି ଗୁଡ୍। ସବୁ ଫିନିଶ୍ କରିଦିଅ। Very good. ହଁ, ଦେଖବ? ଓକେ। ନିନି ହଁ ଦେଖବ? ଓକେ। ଅନ୍ ନି କରିଥାଇ। ଘେଟିଆ ଲାଗୁଛେ। ଇଟା ଇଶାର ବାପାର୍ ଲାଗି ଫେର୍ ଘାଏ ଭୁଜା ଭାଜିଛେଁ, ଆଉ ଇଶାର ଲାଗି ଦେଖୁନ୍ ଇଟା ପଲଉ ବନେଇ ଦେଇଛେଁ, ବେଲେ ମୋର୍ କେତେ ଟେନସନ୍ ଭାବୁନ୍। ହେଟା ଖାଇ ପିଇକରି ଦୁଇ ମା ଝି ଶୁଇଲୁଁ। ତାପରେ ଇଟା ଉଠିକରି ଇଶା ଗଲାନ ଟିଉସନ୍, ଆଉ ଆମର୍ ରିସା କରୁଛେ, ରିସା ମୋବାଇଲ୍ ଦେଖୁଥିଲା ହେଟା, ଆଉ ସେଉ ଗୁଟେ କାଟିଦେଲି, ସେଉ ଖାଉଥିଲା। ତଲକେ ଇହାଦେ ଯିବା, ଆଉ ବେଲେ ତାପରେ ଘର୍ ଦୁଆର୍ ଟିକେ ସଙ୍କଲିମି, ତବ୍ ତକ୍ ଘର୍ ଦୁଆର୍ ଏନ୍ତା ଅବସ୍ଥା ହେଇକରି ପଡ଼ିଥିସି। ଆଉ ସନ୍ଧ୍ୟା ହେଲା, ସନ୍ଧ୍ୟା ହେଲା ପରେ ନିକେ ମତେ ବି ଭୋକ୍ କଲା। ବେଲେ ମୁଇଁ ଆଜ୍ ଦ୍ୱିପହରେ ନିକେ ଇଶାର ବାପା ଲାଗି ଭୁଜା ଭାଜିଥିଲି, ଆର୍ ଖାଇବାର୍ ଲାଗି ମନ୍ ଲାଗାଲା। ଦେଖୁନ୍, 7 ବାଜିଛେ, ବେଲେ ନିକେ 7 ନି ବାଜିବାର୍ ତାଲି। ଆଉ ହେଟା ଚାହା ଟିକେ ବନାଲି, ଆଉ ଭୁଜା ଦୁଇଟା ଭାଜିଲି, ଆଉ ଏଟା ମୁଇଁ ବି ଇନ ବସିକିରି ଖାଉଛେଁ। ରିସା ତଲକେ ଇହାଦେ ଗଲା ହେଟା। ବେଲେ ଭୁଜା ଚାହା ବହୁତ ବଢ଼ିଆ ଲାଗ୍ସି, ଖାସ୍ କରି ଲାଲି ଚାହା ଆଉ ନିକେ ଏନ୍ତା ଭଜା ଭୁଜା। ନି, ଭିଡ଼ିଓ ବନାବୁ କେଁ? ଏଟା ମାନେ ଲୋକେ ଶିକ୍ଷା। ଆଉ ଇ ମଶାରୀ ଲାଗି ଆମେ ଯେତେ ହଇରାଣ ହେଇଛୁ ନି କେଁ ଆଜି, ପୁରା କାଣା କହିବେ, ପୁରା ଆମେ ଏତେ ଟେନସନରେ ଥିଲୁ। ଫେର୍ ତମକୁ ବି ଝୁମୁରା ଲାଗବା, ପଲେଇ ଆସ, ପଲେଇ ଆସ। ହାଉ ଅଛି, ହାଉ ଅଛି। ହିବା, ହିବା, ହେ ଦେଖ, ହେ ଦେଖ, ହେ ଦେଖ। ଇତାକେ ଝୁମୁରା ଲାଗଲା ଲାଗୁ, ଇତାକେ ଟେନସନ୍ ନିନ, ସେ ଥାଉ। କିଛି ତ ହେନ୍ତା ବାସ୍ନା ବି ତ ନି ହେବାର୍। ପଡ଼ିছে ଏଦିକେ ଏମିତି। ଓ। ଆସ, ଖମରା ଆସ, ଆସ, ପଲେଇ ଆସ। ୱାନ୍। ଦୌଡ଼ି ଦୌଡ଼ି ଆସ, ସେନ ଉପରେ କେନା ଦୌଡ଼ି ଦୌଡ଼ି ଆସ, ଦୌଡ଼ି ଦୌଡ଼ି ଆସ। ମାମୁକେ ଡାକୁଛେ। ଏଟା ଦେଖି ଆସ। ଆଉ ଇ ମଶାରୀ ଦେଖୁନ୍, ଇ ମଶାରୀ ଅମିତ ଇଟା ଅନଲାଇନ୍ ଅର୍ଡ଼ର କରିଥିଲା, ଆଉ ଆଜି ହେଟା 12 ବଜେ ପହଞ୍ଚିଲା ବି। ବେଲେ ଇଟା ନିକେ ମଶାରୀ ଟାନି କରି ସୁଭି ଆଉ ବାବୁ କରି ଶୁଇଥିଲେ। ବେଲେ ସନ୍ଧ୍ୟାରେ ତ ଆଉ ବାବୁ ଆଉ ତ ତାର ନିଦ୍ ନି ଭାଙ୍ଗଲା ନ, ଆରୁ ଉଠେଇ ଉଠେଇ ମା ଆଉ ସୁଭି ଅଥା ହେଇଗଲେ ପୁରା। ଲାଷ୍ଟକେ ଡକ୍ଟର ନିକେ ନେଲୁଁ, ଡକ୍ଟର ଯେ ଆଜ୍ ଶନିବାର, କାହିଁ ଡକ୍ଟର କାହିଁ ନି ଥାଇ, ଫେର୍ ନି କହନ ଯେନ୍ ହଇରାଣ ହେଇଛୁଁ ଯେ ଭଗବାନ, ପୁରା ଏତେ ଟେନସନ୍ ଯେ ରାତି ମୁଇଁ ଇଟା ଇନେ ରହିଯାଉଛେଁ। ଆଉ ଇତାକେ ତାର ଖୁସି ଘର ଭଲିଆ ଲାଗୁଛେ କି ନି ତାକେ ଇଟା। ବର୍ବାଦ ହେଇଗଲା। ଏ, ଏ। ହେ ଦେ ମାର, ଖୁସି। ତୁଇ, କତେ? ନାଇଁ, ନାଇଁ। କେମିକାଲ ତିନେ। କେନ୍ତା ଭାଇ, କେନ୍ତା ହେଲା? ଏ ତ ଦେଖି ଆସ, ମାମୁକେ ଡାକୁଛେ, ଆଇଲେ ନ। ଭାଇ କେନ୍ତା ନିଶା ହେଇଗଲା? ଛି, ଛି। ଇ ହି, ଏ ମା, ନା ଛିଅ, ନା ଛିଅ। ଏପଲ ଦେଖ, ଏପଲ। ଦେଇ ଦେ, କାଁ କରବୁ? ମୁଇଁ ତ ଆର୍ ନି ଜାନୁ। ଦେଖ, ଏପଲ ଦେଖ। ଆସ, ଆଇଲା ଦେବେ। ଛାଚି ଦେବି। ତ ଥୁକବା ସବୁଆଡ଼େ, ଛାଲି। ସକାଲେ ଏନ୍ତା କରୁଥିଲେ। ପପିଟେ ଦିଅ, ତାପରେ ଦେବି। ଇଆଡ଼େ। ତ ବାପା ନା କେନା? ତମ ଦାଦାକେ କାଁ ବୋଲସ? ପାଗଲ ବୋଲସ? ବାଃ, ନି କହୁନ ଯେନ୍ତା ହଇରାଣ ହେଇଛୁଁ ଆଜି ଯେ, ପୁରା ଘଣ୍ଟେ ଡକ୍ଟର ରଖ ଅବଜରଭେସନରେ ବୋଇଲେ, ତାପରେ ଯାଇକିରି ବାବୁ ହଠାତ୍ ଚେତଲା ରେ ବୁଆ। ଇହାଦେ ଖେଲୁଛି। ମଶାରୀ ଶୁଆଇ ଦେଲା, ଆର୍ ଏତ୍କେ ଦୁଃଖ ଦେଲା ମୋର୍ ବାବୁକେ। ନୂଆ ମଶାରୀ ସେ ନି ନେବ ବୋଲି। ଦେଖ ତ ମୋର୍ ସୁନା ହାର କି, ମୋର୍ ସୁନା ହାର କି, ମୋର୍ ସୁନା ହାର ରେ, ମୋର୍ ସୁନା ହାର କେନ୍ତା ରେ? ଅଖୁ, ଘିଅ, ଚଟି ଯାଉଛେ ଦିଅ, ମୋର୍ ଗୋରାର ମାଲିକେ, ମୁଇଁ ଶହେ ଥର ଦୁର୍ଗା ମଙ୍ଗଳା ନ ମହାପ୍ରଭୁ ନ ମୁଡ଼ିଆ ମାରିକରି ମୁଇଁ ହେତ୍କି ମତେ ଭଲ୍ ନି ଲାଗ୍ବାର୍ ନ। 20 ଥର ଗାଁ ଫିକି ଯାଉଛେ। ମୋର୍ ଧନ ଯେ। ଆସୁନ୍ ଆସୁନ୍ ଆମକୁ ପୁରାପୁରି 10। ବେଲେ ଇହାଦେ ଆଉ କିଏ କାଣା ବନାବା ଖାନା ପିନା? ବେଲେ ଭୁଜା ହେଟା ମା ଭୁଜା ପାକ୍ କରିଥିଲା, ବେଲେ ସକାଲର ଖଟା ଥିଲା ଯେ ମୁଇଁ ଇଟା ଭୁଜା ଟିକେ ଆନିକରି ଇଟା ଖାଉଥିଲି। ଆଉ ଭାତ୍ ସକାଲର ଦାଏଲ୍ ଭାତ୍ ଥିଲା ଯେ ହେଟା ସୁଭି ଆଉ ରିସା କରି ଖାଇବେ। ବେଲେ ସୁଭି ହେଟା ଉଇଲ୍ ଉଲା ଦେଇକରି ହେଟା ଭାଜି ଦଉଛେ ସେ ଭାତ୍କେ, ଆଉ କିଛି କରବାକେ ନି ପଡ଼େ ବୋଲିକିରି। ଆଉ ସେ ତ ଖଟା ଖୁଟି ଖାଏନି, ସାଦା ଭାତ୍ ବି ଖାଇ ହେଇଯିବା ବୋଲିକିରି ସିଆଡ଼େ ସେଟା କରୁଛେ। ଆଉ ଇଟା ମା ହେଟା ଭୁଜା ଖାଉଥିଲା ଯେ ରିସାକେ ଦୁଇଟା ହେଟା ଭୁଜା ଦେଇଛେ। ଆଉ ଇଟା ଏକା ଖାନା ପିନା କରିଦେମୁନ। ମା ହେବା ଯେ, ତୁଇ ଶୁଇଥା, ମା ପଛେ ହେବା। ମା ହେଲେ ହର୍ନ ଦେଖୁଛେ, ହର୍ନ ଦେଖି ସାରିଲା ସିନା ହେବା। ମା ହର୍ନ ଦେଖୁଛେ। ଏଇ, ସେଟା ଆସିକି ନେଲାନ, ସେଟା ଭୂତ। କେନ୍ତା ଭୂତ ବାହାରସି ମୋବାଇଲ ଥି ଜାନିଛୁ ତ? କେଡ଼େ ମୋବାଇଲ ଥି କେନ୍ତା ବାହାରସି ଯେ? ଶୁନ୍ ଇନେ, ଇନେ ଶୁଇ ପଡ଼, ଇନେ ଶୁଇ ପଡ଼। ଲୁକେଇ, ଇନେ ତୋତେ ଲୁକେଇ ଦେମି, ଇନେ ଲୁକେଇ ଦେମି ଧନ। ମା ଗୋ, ମୋର୍ ନାତେନ୍ କେ ନି ନେ ବୁଆ, ମୁଇଁ ଲୁକେଇ ଦେମି। ଏ ତାକେ ନଉ, ଏ ତାକେ ନଉ, ହେ ଘର ସେ ମିଶ୍ର ଘର ସେ ଭାଇ କେ ନଉ, ସେ ମିଶ୍ର ଘର ସେ ବୁଢ଼ା କେ ନଉ, ତାଇ ବୁଢ଼ା ନଉ, ମିଶ୍ର ଘର ସେ। ଆଉ ଇହାଦେ ନିକେ ଇଟା ଦେଖୁନ୍, 1-1:30 ବାଜଲାନ, ମା'ର ଘୁଙ୍ଗୁଡ଼ି ଦେଖୁନ୍, ସେ ଶୁଇଛେ, ବାବୁ ବି ହେଟା ଶୁଇ ପଡ଼ଲାନ, ଖେଲଲା ଖେଲଲା 2-3 ଘଣ୍ଟା ଆରୁ। ଆଉ ସୁଭି ମୁଇଁ ହେଟା କଥା ହଉଥିଲୁଁ 1-1:30 ବଜେ ତକ୍। ଆଉ ଏଟା ରିସା ମୁଇଁ ତଲେ ଶୁଇଛୁଁ, ଆଉ ଏମାନେ ଏଟା ତିନି ଲୋକ ଉପରେ ହେଟା ଶୁଇଛନ୍। ଆଉ ଚାଲୁନ୍ ଫିର୍ ଗୁଡ୍ ନାଇଟ୍। ଆଉ ଆଜି ତ ଭଗବାନ ଏତେ ଟେନସନ୍ ଦିନଟେ ଗଲା ଯେ ନି କହୁନ ପୁରା। ଆଉ ଭଗବାନ ଦୟାରୁ ନିକେ ଇହାଦେ ବାବୁ ପୁରା ଠିକ୍ ଅଛେ। ଆଉ ଆପଣମାନେ ବି ଇଟା ଗୁଟେ ଶିକ୍ଷା ଏ, ଯେନ୍ ଜିନିଷ୍ ବି ଅନଲାଇନ୍ ମଗଉଛନ୍, ଛୁଆମଙ୍ଗରଟା ଖାସ୍ କରି ନ୍ୟୁବର୍ନ ବେବିରଟା ପୁରାପୁରି ଖରାରେ ଶୁଖେଇ ଶୁଖା କରିକି କାଚି କୁଚା କରି ୟୁଜ୍ କରୁନ୍, ଡାଇରେକ୍ଟ ବିଲକୁଲ ବି ୟୁଜ୍ ନାଇଁ କରୁନ୍। ଆର୍ ବହୁତ ଟେନସନ୍ ଏ ଛୋଟ୍ ଛୁଆର୍ ଲାଗି ନିକେ। ବାପରେ, ଆମେ ଏତେ ହଇରାଣ ହେଇଛୁଁ ଆଜି ଛୋଟ୍ ଭୁଲ୍ ଲାଗି ଆମର୍। ତ ଚାଲୁନ୍ ଫିର୍ ଭିଡ଼ିଓକେ ରଖୁଛେଁ। Bye bye, good night.